ହ୍ୟାଲୋ ସାଙ୍ଗମାନେ, ବଡ଼ମାନକୁ ମୋର୍ ଜୁହାର ଆଉ ସାନମାନକୁ ଗୁର୍ଦୁ ଗୁର୍ଦୁଟେ ପ୍ୟାର୍। ଇଟା ହେଲା ଅଲଗା କିଏ ବି କହେସନ୍ ନା, ମତେ କମେଣ୍ଟ କରିକିରି ଜଣାବେ ନିଶ୍ଚିତ ଭାବେ। ଆଉ ଦେଖୁନ୍, ଏଇଟା ଆମେ ବୁଢ଼ା ବୁଢ଼ୀ ବାହାରି ଗଲୁ ନା, ମୁଇଁ କହୁଛେଁ ଆଗକେ, କିନ୍ତୁ ତାର୍ ଆଗରୁ ମତେ କିଛି କମ୍ପ୍ଲେନ୍ ଅଛେ ଆପଣମାନଙ୍କର ଠାନେ, ବୁଝିଲେ? କାହେଲେ କି ମୁଇଁ ଆପଣମାନଙ୍କୁ ପୁରା ନିଜର୍ ଭାବସିଁ, ହେଥିର୍ ଲାଗି ପୁରା ଅଧିକାର ସାଙ୍ଗେ ମୁଇଁ କମ୍ପ୍ଲେନ୍ କରୁଛେଁ। କମ୍ପ୍ଲେନ୍ଟା ଏଇଟା, ମୋର୍ ଭିଡ଼ିଓକେ ନା ଆପଣମାନେ ଠିକ୍ ସେ ୱାଚ୍ ଟାଇମ୍ ଦଉଛନ୍, ନା ଠିକ୍ ସେ ଦେଖୁଛନ୍, ନା ଠିକ୍ ସେ ସେୟାର କରୁଛନ୍। ହଁ, ସବସ୍କ୍ରାଇବ୍ କେତେ କେତେବେଲେ କରି ଦଉଛନ୍। ଯେନ୍ମାନେ ବି ନୂଆ ନୂଆ ସବସ୍କ୍ରାଇବର ଯୋଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ସାରା ୱେଲକମ୍ ଆଉ ବହୁତ ବହୁତ ସାରା thank you ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି। ଆଉ ବହୁତ ପରିଶ୍ରମ କରିକରି ଏଡିଟିଂ କରୁଛେଁ, ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ଡାଲବାର୍ ଲାଗି ମୁଇଁ କୋସିସ୍ କରୁଛେଁ। ଡେଲି ବି ଡାଲତି, କିନ୍ତୁ ଭ୍ୟୁଜ୍ ନି ଆସବାର୍। ଯେନ୍ଟା ମୁଇଁ ଏଥିରେ ଏତ୍କି ପରିଶ୍ରମ କରିକରି ମତେ ନି ମିଲବାର୍, ସେଟା କିଛି ଟାଇମ୍ ମୁଇଁ ଯଦି ଲାଇଭ୍ କରୁଛେଁ କିମ୍ବା କିଛି ଟାଇମ୍ ଯଦି ମୁଇଁ ସର୍ଟସ୍ ଡାଲୁଛେଁ, ସେଥିରେ ଇତାଠାନୁ ବେଶୀ ଭଲ୍ ରିଜଲ୍ଟ ଆସୁଛେ। ତ ଅବଭିୟସଲି ଆମେ କିଛି ପାଇବାର୍ ଲାଗି ତ ଭିଡ଼ିଓ ବନଉଛୁ ନା। ହଁ, ନିଶ୍ଚିତ ଭାବେ ଆପଣମାନେ ଦେଖିବେ, ଆପଣମାନଙ୍କୁ ଭଲ୍ ବି ଲାଗ୍ବା, ଗୁଟେ ଆମର ପରିଚୟ ସୃଷ୍ଟି ହେବା, ଗୁଟେ ଇମେଜଟେ ବନବା, ପ୍ଲସ୍ ବିଜି ନାଇଁ ରହ, ମତଲବ ବିଜି ଯେତ୍କି ଥିଲେ ବି, ସରି, କଥା କହିଲା ବେଲେ ଟିକେ ଇଆଡ଼େ ସିଆଡ଼େ ହେଇଯାଉଛେ, କସକଟି କହବାର୍ ଲାଗି ପଡୁଛେ ନା, ହେଥିର ଲାଗି। ଯେତ୍କି ବିଜି ଥିଲେ ବି ଆମର ଗୁଟେ ଗୁଟେ ୟାଦ୍ ରହିଯିବା, ମାନେ ଗୁଟେ ଗୁଟେ ମେମୋରେବଲ୍ ମୋମେଣ୍ଟ ଇଟା ମାନେ ସବୁ ବନିକିରି ରହିଯିବା ବୋଲିକିନା ଆମେ ଭିଡ଼ିଓ ବନାସୁଁ। ଆଉ ସେ ତାର୍ ସାଙ୍ଗେ କିଛି କିଛି ଇନକମ୍ କରବାର୍ ଲାଗି ବି ଚାହେଁସୁଁ, ଆଉ ଆପଣମାନଙ୍କର ସାଙ୍ଗେ ବନି ରହେବାର୍ ଲାଗି ବି ଚାହେଁସୁଁ, ଗୁଟେ ସମ୍ପର୍କ ନୂଆ ସୃଷ୍ଟି କରବାର୍ ଲାଗି ଚାହେଁସୁଁ, ଯେନ୍ଥିର ଲାଗି କି ଆପଣମାନଙ୍କର ସାଙ୍ଗେ ମାନେ କେତେବେଲେ ବି କେନେ ବି ଦେଖା ହେଲେ ଯେନ୍ତା ଚିହ୍ନି ପାରମୁ, ଯେନ୍ତା ଆପଣମାନଙ୍କର ସାଙ୍ଗେ କଥା ଲାଗି ପାରମୁ। ମୋର୍ ମନର୍ କଥା ମୁଇଁ କହୁଛେଁ, ମୁଇଁ ତ ଚାହେଁସି ସମସ୍ତଙ୍କର ସାଙ୍ଗେ ହସି ଖେଲିକିରି ରହେବାର୍ ଲାଗି। ଏକ୍ଲା ମତେ ରହେବାର୍ ଲାଗି ବିଲକୁଲ ପସନ୍ଦ ନି ଲାଗେ। ମୁଇଁ ଇତାକେ ସେତାକେ ଫୋନ୍ କରୁଥିସି ନ, ମୋର୍ ସାଙ୍ଗେ କିଏ କଥା ନି ଲାଗଲେ ବି ମୁଇଁ ଜବରଦସ୍ତି ଫୋନ୍ କରିକିରି କଥା ଲାଗୁଥିସି। ମୁଇଁ ଗୁଟେ ହେନ୍ତା ନିର୍ଲଜ ଟାଇପ୍ରଟେ, କାଁ କର୍ମି, ପ୍ୟାର୍ର ଭୁଖୀ ନି କହେସନ୍ କେଁ, ହେନ୍ତା ଟାଇପ୍ର। ତ ହେଥିର ଲାଗି ପ୍ଲିଜ୍ ଟିକେ ଚ୍ୟାନେଲ୍କେ ସେୟାର କରୁନ୍, ଲାଇକ୍ ସବସ୍କ୍ରାଇବ୍ କରୁନ୍, ଭ୍ୟୁ ଦଉନ୍। ଭିଡ଼ିଓ ଯଦି ଭଲ୍ ନି ଲାଗବାର୍ କହେବେ, ମୁଇଁ ଯେନ୍ଟା ବି ଭୁଲ୍ କରୁଛେଁ ସେଟା ସୁଧରାମି ଆଉ ଭଲ୍ ଭଲ୍ ଭିଡ଼ିଓ ମୁଇଁ ଆନବାର୍ ଲାଗି ଚେଷ୍ଟା କର୍ମି। ଦେଖୁନ୍ କେଡ଼େ ସୁନ୍ଦର ଖାନା, ଭାତ୍, ଲାଉ ଦେଇକିନା ଡାଲି ଆଉ ବାଇଗନ୍ ଭଜା କରିଥିଲି, ଆଉ ଅଣ୍ଡା, ଦୁଇଟା ଅଣ୍ଡାର ଆମଲେଟ୍, ଅଧା ଅଧା ଖାଇଦେମୁ ଦୁହି ଜଣ, ଆଉ ଲେମ୍ବୁ ନୁନ୍, ଲେମ୍ବୁ ଆଉ ନୁନ୍ ଆଉ ପିଆଜ ବି ଯଦି ଖାଇବେ ବେଲେ ଦେମି, ନାଇଁ ହେଲେ ନାଇଁ। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ତ ସକାଲୁ ଯାଇଥିନୁ ଆମେ ହେଟା ଗୁଟେ ଜାଗା ଦେଖବାର୍ ଲାଗି, ଯେନ୍ଟା ମୁଇଁ ଆପଣଙ୍କୁ କହିଥିଲି ବତାମି ବୋଲିକିନା। ତ ହେନେ ଦେଖିକିନା ଆସିଥିଲୁ। ଆଉ ଝାରସୁଗୁଡ଼ାରେ ତ ଜାଗାର ରେଟ୍ ଛି ନାଇଁ ହେବାର୍, 7 ଲାଖ, 8 ଲାଖ। ଗୁଟେ ଜାଗା ତ ଯାଇଥିଲୁ, ଇହାଦେ ଯେନ୍ ଯାଉଛୁଁ ଇଟା, ଇ ଜାଗା ଆମେ ଯାଇଥିଲୁ, ବହୁତ ଅଚ୍ଛା, ପେରିଫେରିରେ, ମାନେ ସବୁ ଡକ୍ଟର ମାନେ, ସ୍କୁଲ ଗଭର୍ନମେଣ୍ଟ ଟିଚର ମାନେ, ଗଭର୍ନମେଣ୍ଟ ପ୍ରୋଫାଇଲର ଯେତ୍କି ଅଛନ୍, ହାଇ ଫାଇ ପ୍ରୋଫାଇଲର ଲୋକମାନେ ଅଛନ୍। ପର୍ ଡିସମିଲ୍ 12 ଲାଖ। ଇ ଜାଗା ଦେଖୁନ୍, ଯେନ୍ଟା ଦେଖଉଛେଁ, ଏଟା 5.5 ଡିସମିଲ୍ ଅଛେ। ଗୁଟେ ଡିସମିଲ୍କେ ସେ କହେଲା 12 ଲାଖ ବୋଲିକିରି। ମାନେ ଆମେ ଆଉ ଗୁଟେ ଜାଗାକେ ଦେଖି ଯାଇଥିଲୁ, ତାର୍ ସାଙ୍ଗର ଜାଗା ଥିଲା, ସେ ଆଉଟ୍ ଅଫ୍ ଷ୍ଟେସନ୍ ରହୁଛେ, ତ ସେ ଲୋକ୍ ବିକବା ସେ ଜାଗା, ତ ଦେଖେଇ ନେଇଥିଲା। ତ ବିହାରୀ ଲୋକମାନେ ये कितना? 5.5 डिसमिल बोले ना? ଥାଉ ନି କହେନ, କାଣା କହେମି, ମାନେ ଭଲ୍ ଆନ୍, ସମସ୍ତେ ଭଲ୍ ଆନ୍। ତ ସେଟା ଜାଗା ଦେଖାଲେ, 12 ଲାଖ ବୋଲିକିନା କହେଲେ। ତ ଏଇଟା ଦେଖୁନ୍, ମୁଇଁ ବଟର୍ ଆନିଛେଁ, ଅମୁଲ ବଟର୍ ଆଉ ଘି ବନଉଛେଁ। ଘି ଯେତ୍କି ବି ଆପଣ ଘିନବେ, ଦେଖବେ, କିଛି ନା କିଛି ତ ଡାଲଡା ମିଶଉଛନ୍, ପିଓର ଜିନିଷ୍ ନାଇଁ ମିଲବାର୍। ଅମୁଲ ବଟର୍ ବି ପିଓର ଥିବା ବୋଲିକିରି କିଛି ମୁଇଁ କହି ନାଇଁ ପାରେ, ତଥାପି ବି ମୁଇଁ ଆନିକିରି ଏଇଟା ଦେଖୁନ୍ ଘି ବନେଇ ଦେଇଛେଁ। ବସ୍ ଅମୁଲ ବଟର୍କେ ଆପଣ ଗରମ କରିଦେବେ, ଅଲଗା କିଛି ନାଇଁ। ଟିକେ ପରେ ଦେଖିବେ ଘି ବନିଯିବା। ମୋରଟା ଟିକେ ବେଶୀ ଡାର୍କ ହେଇଗଲା, ଟିକେ କମ୍ କରମି ଆର ଥର କଲେ, ଏଥର ମୁଇଁ ସୋର୍ ପାଇଗଲି, ତ ସେନ୍ତା କରମି। ଦେଖୁନ୍, ମୁଇଁ 2.5 ପ୍ୟାକେଟ୍ର ଏଇଟା ଘି ବନେଇଛେଁ, ଆଉ ଅଧା ପ୍ୟାକେଟ୍ ଯେନ୍ଟା ଅଛେ ସେଥିର ମୁଇଁ ଅଧା ପ୍ୟାକେଟ୍ରୁ କମ୍, ମାନେ ଚାର୍ ଭାଗର ଭାଗେ ଭାଗେ ହେବା, ସେଟା ମୁଇଁ ପନିରରେ ଦେମି ବୋଲିକିନା ରଖିଦେଇଛେଁ। ଦେଖୁନ୍, ଇ ଷ୍ଟେଜ୍ରେ ନା ଆପଣମାନେ ବନ୍ଦ କରିଦେବେ। ମୁଇଁ ନା ଆଉ ଟିକେ ଡାର୍କ କରିଦେଲି, ପହଲା ଥର କଲି ନା, ନି ଜାନି ପାରିଲି। ଇ ଷ୍ଟେଜ୍ରେ କରିବେ ବେଲେ ଦୁକାନରେ ଯେନ୍ତା ଘି ଘିନସନ୍ ନା ହେନ୍ତା ଦିଶି। ଆଉ ମୋରଟା ଏଇଟା ବି ବହୁତ ସୁନ୍ଦର ବନିଛେ, କିନ୍ତୁ ଅରିଜିନାଲ୍ ଗୁଆ ଘିଅର କଲର୍ ପଲେଇ ଆସିଛେ। କିଛି ନାଇଁ, ଚଲବା, ଭଲ୍ ସ୍ମେଲ୍ ହଉଛେ। ତାପରେ ଦେଖୁନ୍, ଏଇଟା ମୁଇଁ ପନିର କରି ବନେଇଛେଁ। ଏକସ୍କଟି ଏତ୍କି ବକ୍ ବକ୍ ହେଲେ ଆଉ କେନ୍ତା ଚୁପ୍ ହେଇଗଲି ବୋଲୁଛନ୍ କେଁ? ଇତାର ରେସିପିଟା ଆକ୍ଚୁଆଲି ନି ମୁଇଁ ସର୍ଟସ୍ ଭିଡ଼ିଓରେ ସେୟାର କରିଦେଇଛେଁ। ତ ସବୁ ଇଥି କରମି ବେଲେ କେନ୍ତା ହେବା, ସର୍ଟସରେ ବି ତ କିଛି ରଖବାର୍ ଲାଗି ପଡ଼ବା। ତଥାପି ବି ଯେନ୍ ହେଟା ପିଆଜ ଫିଆଜ ଯେନ୍ ସବୁ କାଟିଥିଲି ପହଲା, ହେଟା ସବୁ ପେଷ୍ଟ କରିଦେଲି। ତାପରେ ବଟର୍ ଦେଇକିନା ସବୁକେ अच्छे ସେ ଭାଜିଦେଲି, ହଲ୍ଦି ଦେଲି, ନୁନ୍ ଦେଲି, ସାହି ପନିର ମସଲା ଦେଲି, ତାପରେ ମଟର ଦେଲି, ଭୁନଲି, ମାନେ ଭାଜିଦେଲି, ମସଲାକେ କଷିଦେଲି ମସ୍ତ କରିକିନା। ଟମାଟୋ ଫମାଟୋ ତ ଆଗରୁ ଦେଇଥିଲି। ତାପରେ ପାନି ଦେଲି, ପନିର ଦେଲି, ପନିରକେ ଟିକେ ଭାଜି ଦେଇଥିଲି। ତାପରେ ସେଟାକେ 5-7 ମିନିଟ୍ ଫୁଟେଇ ଦେଲି। ତାରପରେ ଗୁରସ୍‌ର ସର୍ ଦେଲି, ମଲାଇ ତ ନି ଥାଇ। ତାର ଉପରେ କସୁରୀ ମେଥି, ଟିକେ ବାକି ଗରମ ମସଲା ଆଉ ଦୁଇ ଚାରି ଦାନା ଚିନି, ତାକି ଯେନ୍ ଆମେ ପାତଲଘଣ୍ଟା ଦେଇଛୁଁ ଏଥି, ତାର୍ ଯେନ୍ ବହୁତ ଟିକେ ଖଟା, କାହିଁ ଲାଗି ଦେଶୀ ପାତଲଘଣ୍ଟା ମିଲସି ନା, ଶୀତ୍ ଦିନେ ତ ଟିକେ ଖଟା ଖଟା ଭାବ ରହେସି, ତ ସେଟା ବାଲାନ୍ସ ହେଇଯିବା ବୋଲି। ମିଠା ନି ହୁଏ ଟେଷ୍ଟ, ଆଉ ମିଠା ନି ବି କରବେ, ମିଠା କଲେ ଭଲ୍ ନି ଲାଗେ, ମତେ ତ ଭଲ୍ ନି ଲାଗେ ପର୍ସନାଲି। ଯେନ୍‌ମାନକୁ ଭଲ୍ ଲାଗ୍ସି ଦେଇପାରବେ। ତ ବଢ଼ିଆ ବନିଥିଲା ସାହି ପନିର, ପୁରା ପରଫେକ୍ଟ ବନିଥିଲା। तो ये रहा मेरा रात का खाना। देखिए, पनीर बनाई थी ना, मटर पनीर, बहुत टेस्टी बना है, बोल रहा था मेरा बेटा। कैसा बना था? अच्छा बना था। इधर है दाल और इधर है दो चपाती, इधर है मीठी अचार। फिर सोच रही हूँ, नहीं, नहीं खाऊंगी। तो चलिए, मैं आप लोगों को टेस्ट करके बताती हूँ थोड़ा सा। कैसा बना है सब्जी? अच्छा लगा। तुझे कैसा लगा? अच्छा।